କରମ ସାହୁ ଅଫିସିଆଲ ଚ୍ୟାନେଲ। ସବସ୍କ୍ରାଇବ ଟିକେ କରିଦେବେ, ଘଣ୍ଟି ଟିକେ ବଜେଇଦେବେ, ଲାଇକ୍ କମେଣ୍ଟ କରବାର୍ ନାଇଁ ଭୁଲବେ। ବନ୍ଧୁ, ଆମର ଭାଇର ଚ୍ୟାନେଲ କରମ ସାହୁ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍ କରୁନ୍ ଆଉର୍ ସବସ୍କ୍ରାଇବ କରୁନ୍। ଲୋକ୍ ଖରାପ ବୋଲୁଛନ୍, ରସ୍ ମାନେ ବି ବନଉଛନ୍, ଏନ୍ତା ସେନ୍ତା ବୋଲିକରି। ଏଟା ତମକୁ କେନ୍ତା ଲାଗୁଛେ ସେ ଜିନିଷଟା? ନିଶ୍ଚିତ ଭାବେ କମେଣ୍ଟର କଥା କହୁଛ ତ? ହଁ, କମେଣ୍ଟ। କମେଣ୍ଟ ଯେତେବେଲେ ଆମକୁ ଖରାପ କମେଣ୍ଟ କରୁଛନ୍, ଆମକୁ ବହୁତ ଖରାପ ଲାଗୁଛେ। ଏ ତମର ୟୁଟ୍ୟୁବର ନିୟମ କାନୁନ ଭିତରେ ଅଛୁଁ। ହଁ। ଯେ ନେକେଡ ସିନ୍ ଯେନ୍ କଥା ତମେ କହୁଛ, ନେକେଡ ସିନ୍ ଭିଡିଓ ଭିତରେ ନି ଥିଲେ ଥମ୍ବନେଲରେ ଦେଇ ନି ପାର। ଯେନ୍ଟା ଥିସି ସେଟା ହିଁ ଆମେ ଥମ୍ବନେଲରେ। ଆରେ ଯେନ୍ତା କି ଦାଦା ଯେନ୍ ଭିଡିଓ ନି ବନାସନ୍ କେଁ, ତାକର ଘରକେ ଯାଉଛୁଁ ଏଇଟା। ଏ ତାକର ଘର, ଆଉ ଏଇଟା ହେନ ଦାଦା ଭାଉଜ ଅଛନ୍ ଏଇଟା। ଦାଦା ନମସ୍କାର। ଜୁହାର ଭାଇ, ଜୁହାର, ଜୁହାର। ଭାଇ ନମସ୍କାର। ବସ୍, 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 ବସ୍। ବେଲେ ଇହାଦେ ଏଇଟା ତମର ଗାଁ କେନ୍ ଗାଁ ଯେ ଏଇଟା? ଏଇଟା ଆମର ମିଠାପାଲି ଗୁରୁଣ୍ଡା ବଲସନ୍, ପାଇକମାଲ। ହଁ। ହଁ। ଏଟା ନରସିଂହନାଥ ପାଖେ ଅଛି। ହଁ, ନରସିଂହନାଥ ଇ ବାଟୁ ଯିମା ବେଲେ 1-1.5 କିଲୋମିଟର ହେବା ଜଙ୍ଗଲ ବାଟେ। ହଁ, ହଁ। ହଁ। ବେଲେ ଏଇ ଆଗରୁ କେତେ ବର୍ଷ ହେଲାନ ଏଇଟା ୟୁଟ୍ୟୁବ ଖୋଲବାର ଚ୍ୟାନେଲ ଯେନ୍ଟା କି? ଏଇଟା 2 ବରଷ ପ୍ଲସ୍ ହଉଛି। 2 ବରଷ? ହଁ, 3 ବରଷ ନି ହେବାର ତେଲ୍। ବେଲେ କେନ୍ କେଁ କେଁ ଭିଡିଓ ମାନେ ଏଇଟା ବନାସ? ଭିଡିଓ କେନ୍ତା ବନଉଛୁଁ ଯେ ତମେ ମାନେ ଦେଖିଥିବ। ଆମେ ତ ହଁ ଦେଖୁଛୁଁ, ଲୋକ୍ ଯେନ୍ଟା କି ଦର୍ଶକ ମାନେ ସବେ ବି ଦେଖୁଛନ୍। ହଁ। ଏକା ଭିଡିଓ ଯେନ୍ ଇ ଟାଇପ୍ କେ ନେଇ କରି ଯେନ୍ କିଏ ଖରାପ ବୋଲୁଛେ। ବହୁତ ଲୋକ୍, ମୁଇଁ ବହୁତ ଜାନିଛେଁ ଯେ ଖରାପ ବି ବୋଲୁଛନ୍ ବହୁତ ଲୋକ୍। ବେଲେ ତମର ଯେତେ ବି ସବସ୍କ୍ରାଇବର ମାନେ ଅଛନ୍, ସେମାନେ କେନ୍ତା ଭଲ ପାଇବାର ଦଉଛନ୍ ତମକୁ? ଭଲ ପାଇବାର ଦଉଛନ୍ ବେଲେ ଦେଖ, କେନ୍ସି ଜିନିଷ କେ ଗୁଟେ ଲୋକ୍ ଭଲ ନି ପାଇଲେ ତ ସବସ୍କ୍ରାଇବ ନି କରେ। ନି କରେ, ନି। ଭଲ ପାଇଛେ ବୋଲି ସବସ୍କ୍ରାଇବ କରିଛନ୍। ହଁ। ତ ସେହି ସବସ୍କ୍ରାଇବର ମାନେ ହଉଛନ୍ ଆମର ଲାଗି ଭଗବାନ। ଆଉ ତୁମେ ଫୋନ କଲ, କାହିଁ ଗାଇସିଲେଟ ରୁ ଆଇଛ? ଗାଇସିଲେଟ ଆଗକେ ରୁ ଆଇଛ। ହଁ, ବଲାଙ୍ଗୀର ପାଖାପାଖି ନୁ ଆଇଛ। ହଁ, ହଁ। ତ ଦାଦା, ମୁଇଁ ଯାଉଛେଁ ବୋଲିକି ଯେତେବେଲେ ଫୋନ କଲ, ମୁଇଁ ତମକୁ ସମୟ ଦେଲି, ଆଉ ସମୟ ଦେଇଛେଁ, ଆଉ ନିଶ୍ଚିତ ଭାବରେ ମୁଇଁ ସମୟ ଦେବାର ଲାଗି କୋଶିଶ କରସି। ଯିଏ ବି ବାହାରୁ ଆଇଲେ, ତାକୁ ମୁଇଁ ନିରାଶ ହେଇକରି ଫେରାବାର କେ ନି ଦିଏ। ଅନେକ ଲୋକ୍ ମୋର୍ ସାଙ୍ଗେ ଆଏସନ୍, ଭିଡିଓ ବନେଇକରି ବି ଯାଏସନ୍। ତ ଭାଇ, ଯାହା ବି ହଉ, ମୋର୍ ଘର୍ କେ ଆଇଛ, ମୁଇଁ ତମକୁ ସ୍ୱାଗତ କରୁଛେଁ। ମୁଇଁ ତ ତତେ କିଛି ଦେଇ ନି ପାରେ, ହେଲେ ମନୁ ସାନ ଭାଇ ହିସାବେ ପ୍ରେମ ଦେମି, ଶ୍ରଦ୍ଧା ଦେଇ ପାରମି। ଆଉ ତୁମେ ଯେନ୍ ହିସାବେ କଥା ପଚରାବ, ମୁଇଁ ସେ ହିସାବେ ତମକୁ ଉତ୍ତର ଦେମି। ଏ ଭିଡିଓ ଯେନ୍ କହୁଛନ୍ ଯେନ୍, ସେ ହିସାବେ ଆମେ ଏଇଟା କହୁଛେଁ। ହଁ। ବହୁତ ଲୋକ୍ କହୁଛନ୍ ଯେ ମୋର୍ ବି ସବସ୍କ୍ରାଇବର ମାନେ କହୁଛନ୍, ହଁ, ସେ ଏନ୍ତା କରି କେନ୍ତା କରି ଭିଡିଓ ବନଉଛେ, ହଁ, କେନ୍ତା ଗାଁ ଲୋକ୍ କାଁ ବୋଲଛନ୍, ହଁ, ପଡ଼ା ଲୋକ୍ କାଁ ବୋଲଛନ୍, ତାକର୍ ଘରର୍ ଲୋକ୍ ଗୁଟେ ଗୁଟେ ଏନ୍ତା ଭିଡିଓ କେନ୍ତା କି ବନଉଛେ ବୋଲିକି କହୁଛନ୍। ଏକା ମୁଲୁ ଲାଷ୍ଟ ତକ୍ ଭିଡିଓ ନି ଦେଖବା ତମର ଭିଡିଓ। ଯେ ବି ମୁଲୁ ଲାଷ୍ଟ ତକ୍ ଦେଖୁଛେ, ସେ ଏକା ବୁଝୁଛେ ଯେ ମାନେ ସବେ କରୁଛନ୍, କିଏ ନି କରବା? କରୁଛନ୍। ଏକା ଯେନ୍ ମୁଲୁ ଲାଷ୍ଟ ତକ୍ ନି ଦେଖବା, ତମକୁ ବହୁତ ଲୋକ୍ ଖରାପ ବୋଲୁଛନ୍, ରୋଷ୍ଟ ମାନେ ବି ବନଉଛନ୍, ଏନ୍ତା ସେନ୍ତା ବୋଲିକରି। ଏଟା ତମକୁ କେନ୍ତା ଲାଗୁଛେ ସେ ଜିନିଷଟା? ନିଶ୍ଚିତ ଭାବେ କମେଣ୍ଟର କଥା କହୁଛ ତ? ହଁ, କମେଣ୍ଟ। କମେଣ୍ଟ ଯେତେବେଲେ ଆମକୁ ଖରାପ କମେଣ୍ଟ କରୁଛନ୍, ଆମକୁ ବହୁତ ଖରାପ ଲାଗୁଛେ। ଏ ତମର ଚ୍ୟାନେଲରେ ବି ଖରାପ କମେଣ୍ଟ କରୁଛନ୍? ହଁ, ମୋର୍ ଚ୍ୟାନେଲରେ ବି ବହୁତ ପ୍ରାୟ ଖରାପ କମେଣ୍ଟ ଆସସି। ହଁ। ମତେ, ଆମକୁ ବହୁତ ଦୁଃଖ ଲାଗୁଛି। ହଁ। ଆଉ ଅନେକ ଭିଡିଓରେ ବି ଆମେ ଆପଣମାନକେ କହିଦେଇଛୁଁ, ସମସ୍ତଙ୍କୁ ଚ୍ୟାନେଲ ମାଧ୍ୟମରେ କହିଦେଉଛୁଁ, ମୋର୍ ଜୀବନ ବାବଦେ ବି କହିଦେଇଛେଁ। ତୁମେ ଦେଖି ପାରୁଥିବ ବ୍ୟାକଗ୍ରାଉଣ୍ଡ ମୁଇଁ କେନ୍ ଅବସ୍ଥାରେ ଅଛେଁ। ତୁମେ ନିଜେ ଆସିକରି ଦେଖଲ ଯେ ପ୍ରସାଦ ଦାଦା କେନ୍ତା ରହୁଛି। ମୁଇଁ ଭାବୁଥିଲି ଯେ ବଡ଼ ଟିକେ ବନେଇଥିବେ, ଘର ଦୁଆର ଗୁଟେ ଅଲଗା ଥିବା ବୋଲିକି ଭାବୁନି। ଇଟା ଏକା ତମର ଘର ନା? ଇଟା ମୋର୍ ଘରେ। ହଁ। ଆଉ ମୁଇଁ ପୁରା ନିରାଟ ସତ୍ କହେସି। ଆଗୁ ତ ଆଉ ଛୋଟିଆ ମୋବାଇଲ ଟେ ଥିତା, ଇଟା ଭିଭୋର ଗୁଟେ ମୋବାଇଲ ଅଛେ। ଇ ମୋବାଇଲ ନୁ ଏଖା ସୁଟିଂ କରସି, ଆର୍ ଇଥି ଏଡିଟ କରସି, ଇଥି ଭିଡିଓ ଛାଡ଼ସି। ନା ମୋର୍ ନା କ୍ୟାମେରା ନା ଲ୍ୟାପଟପ୍ ନାଇଁ। ମୁଇଁ ଭାବୁଥିଲି ଏ କ୍ୟାମେରା ଗୁଟେ ରଖିଦେବ ବୋଲି ଭାବୁଥିଲି। ନାଇଁ। ଯାହା ଭିଡିଓ ମାନେ ଦେଖୁଛେଁ, କ୍ୟାମେରାରେ ସୁଟିଂ କରୁଥିବ ଭଲିଆ ଲାଗୁଥିଲା ମତେ। ନାଇଁ, ହେନ୍ତା କିଛି ନାଇଁ ସେ। ଆଉ ଥମ୍ବନେଲଟା ଯେନ୍ ଦଉଛ ଆଉ ଯେନ୍ ଏଇ ଥମ୍ବନେଲ ଯେନ୍ ହେ ହିସାବେ ଯେନ୍ ଦଉଛ ଭିଡିଓ, ଯେନ୍ ଆଗ ଯେତେବେଲେ ଭିଡିଓ ଫଟୋ ଦେଖୁଛନ୍ ଲୋକ୍, କେନ୍ତା ହିସାବେ କହୁଛନ୍ ତମକୁ? ଥମ୍ବନେଲ ଯେନ୍ କହୁଛ ଯେ, ଥମ୍ବନେଲଟା ଖରାପ ଅଛେ ବୋଲିକରି ଯେନ୍ କହୁଛ? ହଁ। ନେକେଡ ଅଛେ ବୋଲିକରି କହୁଛ? ହଁ, ନେକେଡ ଯେନ୍ଟା କି, ହଁ, ପହଲା ଦେଖଲେ କି ଯେନ୍ ନେକେଡ ସିନ୍ ମାନେ ବି, ହଁ, ହଉଛେ ଏଇଟା ସେଟା ବେଲେ ସେ ଜିନିଷ ମାନେ ବହୁତ ଲୋକ୍ ଏତେ କହୁଛନ୍ ବି, ତମେ କେନ୍ତା ଭିଡିଓ ବନଉଛ ବୋଲେ। ଦେଖ ଭାଇ, ତମକୁ ମୁଇଁ ବତେଇ ଦଉଛେଁ, ଯେନ୍ ୟୁଟ୍ୟୁବର ନିୟମ ତମେ ବି ଜାନିଛ, ତମେ ବି ଇଟା ଚ୍ୟାନେଲ କରି ଆଉଛ, ହଁ, ଆର୍ ତମର ଚ୍ୟାନେଲରେ ତମେ ଛାଡ଼ବ। ହଁ। ୟୁଟ୍ୟୁବର ଯେ ମାନେ କି ରୁଲ ଅଛି, ତାର ନିୟମ କାନୁନ ଅଛି, ୟୁଟ୍ୟୁବ ବାହାରେ ଆମେ ଯାଇ ନି ପାରୁ। ୟୁଟ୍ୟୁବ ବାହାରେ ଗଲେ ଆମର ଚ୍ୟାନେଲ କେ ଷ୍ଟ୍ରାଇକ୍ ହେବା, ଆମର ଚ୍ୟାନେଲ ବି ଉଡ଼ି ଯିବା। ଉଡ଼ି ଯିବା। ତ ଆମେ ୟୁଟ୍ୟୁବର ନିୟମ କାନୁନ ଭିତରେ ଅଛୁଁ। ହଁ। ଯେ ନେକେଡ ସିନ୍ ଯେନ୍ କଥା ତମେ କହୁଛ, ନେକେଡ୍ ସିନ୍ ଭିଡିଓ ଭିତରେ ନି ଥିଲେ ଥମ୍ବନେଲରେ ଦେଇ ନି ପାର। ଯେନ୍ଟା ଥିସି ସେଟା ହିଁ ଆମେ ଥମ୍ବନେଲରେ ଦେଇ ପାରସୁଁ। ବୁଝିପାରଲ? ହଁ। ଆଉ ଯେନ୍ ଖରାପ କମେଣ୍ଟର ତମେ ଯେନ୍ ପଚରଉଛ, ମୁଇଁ ବୁଝଲି ତମର କଥା। ଦାଦା, ଖରାପ କମେଣ୍ଟ ଯେନ୍ ଆସୁଛେ, ଆଉ କାଁ କରି ଏନ୍ତା ଭିଡିଓ ବନଉଛ ଯେନ୍ ବୋଲିକରି ନି କହୁଛ କେଁ? ତ ଦେଖ ଭାଇ, ମୋର୍ ଚ୍ୟାନେଲରେ ଭଜନ, ଡଣ୍, କୀର୍ତ୍ତନ, ଅନେକ ପ୍ରକାର ଜିନିଷ ମୁଇଁ ଦେଇଛେଁ। ତ ଶେଷେ ତକ ବ୍ଲଗ ଭିଡିଓ ବନେଇଛେଁ ଯେ ମୋର୍ ମା ବୁଆ କେନ୍ତା ରହୁଛୁଁ, ମୋର୍ ପରିବାର କେନ୍ତା ରହୁଛୁଁ, ସମସ୍ତ ଓଡ଼ିଶାବାସୀଙ୍କୁ ମୁଇଁ ଜୁହାର କରି କରି, ହାତ ଜୁହାର କରି କରି ମୁଇଁ କହିଛେଁ ଯେ ମୋର୍ ଅଣ୍ଟା ଦିହେଁ ହାତେ ତକ ବି ଠିକ୍ ନିନ, ମୁଇଁ କାମ କରି ନି ପାରବାର୍, ଆମେ ଭିଡିଓ ଲାଇନ୍‌କେ ଆସିଛୁଁ, ଆମକୁ ଭଲ୍ ପାଇବାର୍ ଦିଅ ଯେ ଦୁଇ ପଇସା ମିଲଲେ ଆମେ ପରିବାର ପୋଷଣ କରମୁ। ଆହୁରି ଯଦି ଆଗକେ ଗଲେ ଆମେ ସମାଜ ପ୍ରତି ଅନୁଦାନ ଦେମୁ ବୋଲିକରି ଭିଡିଓରେ କୁହାହେଇଛେ। ସେଟା ଆଉ ମୁଇଁ କାଣା କହେମି, ଆପଣମାନେ ଭିଡିଓ ଦେଖଲେ ଜାନି ପାରବେ। ତ ଆଚ୍ଛା ଭାଇ, ତମେ ଯେନ୍ ପଚରାଲ ମୁଇଁ କହି ଦଉଛେଁ। ହଁ। ଆଚ୍ଛା ଭାଇ, ସାୟା ଚିରି ହେଇଛେ ବୋଇଲେ ଲୋକ୍ କାଁ କରି ଦେଖୁଛନ୍? ହଁ, ଆଉ ବାକି ଭିଡିଓ ମାନେ ବି କାଁ କରି ନି ଦେଖବାର୍? ବାକି ଭିଡିଓ ମାନେ କାଁ କାଁ ଭିଡିଓ ମାନେ ଛାଡ଼ିଥିଲ? କହିଲି ପରେ ଡଣ୍, ଭଜନ, କୀର୍ତ୍ତନ, ଭଲ ବ୍ଲଗ ଭିଡିଓ, ପରିବାର ଭିଡିଓ ଦେଇଛେଁ କହିଲି ପରେ ତମକୁ। ସେଟା କେତେ କେତେ ଭ୍ୟୁ ଯାଇଛି? ସେଟା ନାଇଁ ଯାଇ, ତମେ ଚ୍ୟାନେଲକେ ଚେକ୍ କର। ତ ଡବଲ ମିନିଂ ଟାଇପର କରବ, ଟିକେ ନେକେଡ୍ ଟିକେ ଦେଖାବ ବୋଇଲେ ଲୋକ୍ କାଁ କରି ଦେଖ? ତୁମେ ମାନେ, ଆପଣ ମାନେ ବିଚାର କର। ଯଦି ବି ଭିଡିଓ ଯଦି ଖରାପ ଲାଗଲା, ଇ ମିଲନ କେନ୍ତା ଜୁଇଛି? ହଁ, ଯଦି ଏ ଜିନିଷଟା ବି ମୁଇଁ ଭାବୁଛେଁ। ହଁ। ଦେଖୁଛନ୍ ନା, ହଁ। ପହଲା ଗୁଟେ ଭିଡିଓ ଭାଇରାଲ ପଲେଇ ଗଲା, ଦୁଇଟା ଭିଡିଓ ଭାଇରାଲ ପଲେଇ ଗଲା। ଇ ସବୁ ଭିଡିଓ ଯାଉଛେ ନା, ଦର୍ଶକ ଭଲ ପାଇବାର ଦଉଛନ୍ ବୋଲିକରି ସେଟା ଯାଉଛେ। ଯେ ଜାଣା କହେଲେ ବି ଦାଦା ନି ଧରବେ ଆଉ ଭିଡିଓ ସବୁବେଲେ ଆଗକେ ବଢ଼େଇ କରି ଟିକେ କରୁନ୍ ଭଲସେ। ଦେଖ ଭାଇ, ତମର କଥା ବହୁତ ସୁନ୍ଦର ଲାଗଲା। ହେଲେ କାଁ କରମୁ, ଦର୍ଶକ ଆମକୁ ବାଧ୍ୟ କରୁଛନ୍। ଆମେ ବ୍ଲଗ ଭିଡିଓ ବନାନୁ, ପାରିବାରିକ ଭିଡିଓ ବି ବନା ହେଇକରି ଦିଆ ହଉଛେ। ହେଲେ କାଁ କରି ସେଥି ଭ୍ୟୁ ନି ଆଏବାର୍? ହେଁ, ମୁଇଁ ବାରମ୍ବାର କହୁଛେଁ, ସାୟା ଦିଖୁଛେ କି ଏନ୍ତା ଦିଖୁଛେ କି ଡବଲ ମିନିଂ ହଉଛେ ବେଲେ ଲୋକ୍ କାଁ କରି ଦେଖୁଛନ୍? ହେଁ? ତ ଗୁଟେ କଥା ଏ, ଯେନ୍ ମାନେ ମୁଇଁ ନ ସିଧା ସିଧା କହେମି, ଯେନ୍ ମାନେ ନେଗେଟିଭ ମାଇଣ୍ଡର ଲୋକ୍, ସେମାନେ ନେଗେଟିଭ ବୁଝବେ, ଯେ ପଜିଟିଭ ଏ, ସେ ପଜିଟିଭ ରହବା। ତମେ ପଜିଟିଭ ଭାବି କରି ଏତ୍କି ଧୁରିଆନୁ ମୋର୍ ଘରକେ ଆଇଛ, କାହିଁ ବଲାଙ୍ଗୀରନୁ ଆଇଛ, ତୁମକୁ ବହୁତ ବହୁତ ଧନ୍ୟବାଦ। ମୋର୍ ଭାଇର ଚ୍ୟାନେଲକେ ଲାଇକ୍ କରୁନ୍ ଆର୍ ସବସ୍କ୍ରାଇବ କରୁନ୍। ମୁଇଁ ଭାଇକେ ଧନ୍ୟବାଦ ଦଉଛେଁ। ଆଉ ଗୁଟେ କଥା କହେମି ଭାଇ, ହଁ। ତମେ ଫିଲ୍ମ ମାନେ ଦେଖିଥିବ, ହଁ, ଫିଲ୍ମ। ଯେ ସାରା ପୃଥିବୀର ଷ୍ଟାର ଅମିତାଭ ବଚ୍ଚନ କହେଲେ ଭୁଲ ନାଇଁ ହୁଏ, ତାର ବହ ଐଶ୍ୱର୍ଯ୍ୟା ରାୟ, ସେ ଯଦି ଚଡ୍ଡି ପିନ୍ଧି କରି ନାଚବା ବେଲେ ତାହାକେ ଆମେ ଦର୍ଶନ କରି କରି ଯିମୁ। ଦର୍ଶନ କରବାର୍ କେ ଯିମୁ, କେନ ଆଇଛେ ବେଲେ। ଆଉ ତୋର ବହୁ ତ ତା ମାନେ ଇଜ୍ଜତ ନାଇନ। ଆମେ ସମ୍ବଲପୁରିଆ ହଉছি। ମୁଇଁ ଲୋକକେ ଜବାବ ଦେମି, ଇଥର ଜବାବ ଦେମି। ହେଁ? ତ କାଏଁଥିର୍ ଲାଗି ଆମେ ଡବଲ ମିନିଂ ଆର୍ ନେକେଡ୍ ଯେ ଇଥିରେ ମୁଇଁ ଜବାବ ଦେମି ଲୋକମାନକୁ। ହେଁ? ମୁଇଁ ସେ କଳାକାର ମାନକେ, ବଚ୍ଚନ ପରିବାରକେ ମୁଇଁ ନିନ୍ଦା ନି କରବାର୍, ମୁଇଁ ତାକୁ ସମ୍ମାନ ଦଉଛେଁ। ହେଲେ ତାହାକୁ ଯେନ୍ତା ଲୋକ୍ ଭଲ ପାଇବାର ଦଉଛନ୍, ହଁ। କି ଯେନ୍ସି ବଡ଼ ହିରୋଇନଟେ, ଏବେ ଦୀପିକା ଫିଲ୍ମର ତମେ ଦୀପିକା ପାଦୁମର ଭିଡିଓ ଦେଖିଥିବ। ହଁ। ତୋର ବହୁ ତ ଏତେ ନେକେଡ୍ ନି କରବାର୍ ତେଲ୍। ନି କରବାର୍ ତେଲ୍। ହେଁ? ଆମେ ବି ନେକେଡ୍ ଏତେ ତ ନି ହେବାର୍। ହଁ। କିନ୍ତୁ ତାହାକେ କାଁ ହେଲା ଯେ ସାରା ପୃଥିବୀ ଲୋକ୍ ଭଲ ପାଇବାର ଦେଲେ? ଆର୍ ଆମେ କାଁ ଦୋଷ କଲୁ? ଯେ ତମକୁ ଖରାପ କମେଣ୍ଟ ମାନେ କରୁଛନ୍। ମୁଇଁ ଇଥି କହେମି, ଯେନ୍ ମାନେ ପ୍ରକୃତରେ ହକରିଆନ୍, ସେମାନେ ହିଁ ଆମକୁ ଖରାପ କମେଣ୍ଟ କରସନ୍। ଆର୍ ଯେନ୍ ମାନେ ବୁଝି ପାରସନ୍, ସେମାନେ ଆମକୁ ଭଲ ପାଇକରି ଏତ୍କି ସବସ୍କ୍ରାଇବ ଦେଇଛନ୍। ଆଜି ହେଇଗଲା 1,32,000 ସବସ୍କ୍ରାଇବ ବୋଲେ ଇନ ନାଇନ। 2 ବରଷ ଭିତରେ କେନ୍। ହଁ, ଆମର ଲାଗି ବହୁତ ବଡ଼ ଜିନିଷ ହେ ସେତ୍କିଟା ବି। ବୁଝି ପାରଲ ଭାଇ? ହଁ। ତ ତମେ ବି କେନ୍ ଉଦ୍ଦେଶ୍ୟ ନୁ ନେଇକରି ଭିଡିଓ କରିଛ, ସେଟା ତ ମୁଇଁ କହି ନି ପାରେ। ହେଲେ ଯାହା ବି ହଉ, ମତେ ମୋର୍ ଘରକେ ଆଇଲ, ମୁଇଁ ତମକୁ ସମୟ ଦେଲି କି ନି ଦେଇ? ଦେଲ ପୁରା। ମୁଇଁ ଯେନ୍ଟା କି ଗାଁ ଜାନି ନି ପାରଥେ, ହଁ। ସେ ପାଖକେ ବି ଗଲ, ପୁରା ଷ୍ଟେସନ କେ ଗଲ, ହଁ। ସେ ଜାଗାରୁ ମତେ ଆନଲ। ଏତେ ମତେ ବି ବହୁତ ବଢ଼ିଆ ଲାଗଲା। ଏତ୍କିଟା ଦାଦା ଥିବେ ବୋଲିକରି ମୁଇଁ ନି ଭାବିଥି। ହଁ। ଆନିକି ଘରକେ ଯେତେବେଲେ ଆନି, ତାପରେ ସବୁ ଯେନ୍ଟା କି ଏତେ ସମ୍ମାନ ଦେଲ, ମତେ ବି ବହୁତ ଖୁସି ଲାଗଲା। ବହୁତ ବହୁତ ଧନ୍ୟବାଦ ଭାଇ। ତୁଇ ତ ମୋର୍ ସାନ ହଉ, ତୋର୍ ମା ବୁଆକେ ମୁଇଁ ଜୁହାର ଜନଉଛେଁ। ମୋର୍ ନୁ ବଡ଼ ବଡ଼ଖା ସମସ୍ତଙ୍କୁ ମୁଇଁ ନମସ୍କାର ଜନଉଛେଁ। ଆଉ ତୋର୍ ବହୁ ତ ବେନି କୁଡ଼ି ବାଗିଟେ ବେ, ତାକେ ମୁଇଁ ଡାଇରେକ୍ସନ ଦେଲେ ସେ ଆକ୍ଟିଂ କରବା। ହଁ। ହେଥିର୍ ଲାଗି ମଗ ମଗ ବେଙ୍ଗ ବାଗିର୍ ଦେଖୁଛେ, ଫୁତକି ବେଙ୍ଗ ବାଗିର୍। ହଁ, ହଁ। ବାଏ ବାଏ କରି ଏନ୍ତା କରି। ଯେନ୍ ମାନେ ନୂଆ କରି ଆଇବେ, ମୋର୍ ବାବୁର ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ଆଉ ଯେନ୍ ମାନେ ନି କରବାର୍ ବି, ଆମର୍ ବାବୁକେ ସବସ୍କ୍ରାଇବ କରିଦେବେ। ଆଉ ମୋର୍ ଭାଇ, ଦର୍ଶକ ବନ୍ଧୁ, ଆମର୍ ଭାଇର ଚ୍ୟାନେଲ କରମ ସାହୁ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ କେ ଲାଇକ୍ କରୁନ୍ ଆଉର୍ ସବସ୍କ୍ରାଇବ କରୁନ୍। ମୋର୍ ସବସ୍କ୍ରାଇବର ଭାଇ ମାନକୁ ବି ଅନୁରୋଧ କରୁଛେଁ, ସମସ୍ତେ ଭାଇର ଚ୍ୟାନେଲ କେ ସବସ୍କ୍ରାଇବ କରୁନ୍ ଆଉର୍ ଭାଇର ଚ୍ୟାନେଲ କେ ଆଗକେ ନଉନ୍। ସବସ୍କ୍ରାଇବ ଟିକେ କରିଦେବେ, ଘଣ୍ଟି ଟିକେ ବଜେଇ ଦେବେ, ଲାଇକ୍ କମେଣ୍ଟ କରବାର୍ ନାଇଁ ଭୁଲବେ।